ଅନୁ, ଆପଣଙ୍କୁ ସ୍ୱାଗତ କରୁଛେ ମୋର ଆଉ ଗୋଟେ ଭିଡିଓରେ। ତ ଆଜି ମୁଇଁ କାଣା ବନଉଛେ ଆପଣଙ୍କ ସାଙ୍ଗେ ସେୟାର କରମି। ଆଜି ଗୋଟେ ପୁଟଲର ଆଇଟମଟେ ବନଉଛେ, ପୁଟଲ ମୁରମୁରା। ତ ସେଟା ମୁଇଁ ଆପଣଙ୍କୁ ସେୟାର କରମି। ତ ଚାଲୁନ୍ ଫିର୍ ମୁଇଁ ବନାମି ଆଉ ଆପଣଙ୍କୁ ସେୟାର କରମି କେନ୍ତା ମୁଇଁ ବନଉଛେ। ତ ଚାଲ ଆଜକେ ଭିଡିଓରେ ଦେଖମା। ତ ଆମର୍ ଚାରି ସାଇଡ୍‌ରେ ଯେନ୍ ଆମର୍ ନିଜର୍ ଲୋକ୍ ହିଁ ଥିସନ୍, ସେମାନେ ହିଁ ଧୋକା ଦେସନ୍ ବେଲେ ବେଲେ। ଆଉ ଗୁଟେ ଗୁଟେ ଏନ୍ତା ଟାଇମ୍ ଆଏସି କି ଯାହାକେ ବିଶ୍ୱାସ କରବ, କିଛି କଥା କହିଥିବ କି ଯେନ୍ କିଛି ବି ମାନେ ସେୟାର କରିଥିବ, ସେ ଧୋକା ଦେସନ୍। ହେଥିର୍ଲାଗି ସାଙ୍ଗସାଥି କାହାକେ ବି ଆଜିକାଲି ବିଶ୍ୱାସ ନାଇଁ କରବାର୍ କଥା। ଆଉ ଯାହାକେ ବି ମାନେ ଖରାପ ଲାଗ୍ବା ଯାହାର କଥା ବି, ଯଦି କିଛି ଜିନିଷ କାହାକେ କହେବ, ମନା କରବ ଭୁଲ୍ କଥା, ତ ସେ ଅତି ନିଜର୍ ଥିବା ବେଲେ, ଛାଡ଼ି ନାଇଁ ପାର ବେଲେ ସେ ଗଲତି ମାଫ୍ କରିଦେବ। ଆଉ ଯଦି ଥରେରୁ ଦୁଇଥର ତିନିଥର ହେଲା ବେଲେ ମାଫ୍ ନାଇଁ କରବାର୍ କଥା। ଆଉ ଇ ମନୋଜଟା ସବୁବେଲେ ଦୁଇପହରେ ଫିଲ୍ମ ଦେଖୁଛନ୍, ଡିଷ୍ଟର୍ବ କରୁଛନ୍ ମୋର୍ ୟୁଟ୍ୟୁବ୍ ଭିଡିଓ ବନାଲା। ତ ଆପଣଙ୍କୁ କାଣା ଲାଗୁଛେ, ତ ସେ ବିଷୟରେ କମେଣ୍ଟ କରବେ। ଆଉ ମୋର୍ ଭିଡିଓଟା ଭଲ୍ ଲାଗ୍ବା ହେଲେ ଲାଇକ୍ କରବେ। ଆଉ ଆଗକେ ଚାଲୁନ୍ ଫିର୍ ଦେଖମା ମୁଇଁ ଆଜି କାଣା ବନଉଛେ। ଆଉ ଆମର୍ ସିଟି ଦେଖୁନ୍ କେନ୍ତା ଶୋଇଛେ ପୁରା ଆରାମରେ, ଖାଇ ପିଇକିରି ପୁରା ରିଲାକ୍ସ। ଆଉ ତାର୍ ଆକ୍ଚୁଆଲିରେ କିଛି ଟେନସନ୍ ନାଇଁନ। ଆମର୍ ମନୁଷ୍ ମାନଙ୍କର୍ ଯେନ୍ତା ଟେନସନ୍, ତାର୍ କିଛି ନାଇଁନ। ଦେଖୁନ୍ କେନ୍ତା ଶୋଇଛେ ପୁରା। ସିଟି, ଏ ସିଟି, ଡାକଲେ ବି ଉଠବାର୍ ନାଇଁ। ତ ଆଜି ମୁଇଁ ବନଉଛେ ପୁଟଲ ମୁରମୁରେ। ତ ଆମର୍ ମେମ୍ବର ହିସାବରେ ମୁଇଁ ପୁଟଲ ନେଇଯାଇଛେ 10ଟା, ଆଉ ଆପଣଙ୍କର ମେମ୍ବର ହିସାବରେ ଆପଣ ନେଇଯିବେ। ତ ପୁଟଲକେ ମୁଇଁ ଏନ୍ତା କାଟି ଦେଇଛେ ମଝିନୁ, ସବୁ ପୁଟଲକେ ଏନ୍ତା କାଟିଦେବେ। ମୁଇଁ ରେଡ଼ି କରୁଛେଁ। ଜିରା ପାଉଡର ଦେବେ 1 ଚାମଚ। କ୍ୱାଣ୍ଟିଟି ଆପଣଙ୍କର ପୁଟଲ ଯେନ୍ତା ବେଶୀ ଥିବା ତାର୍ ହିସାବେ ମସଲା ଡେରି କରବେ। ତ ମୁଇଁ ନେଇଛେ ଇନ ଚାମଚଟେ ଜିରା, 2 ଚାମଚ ଧନିଆ, ଆଉ ଚିକେନ୍ ମସଲା 1 ଚାମଚ, ଗରମ ମସଲା ଅଧା ଚାମଚ, ଆଉ ମିର୍ଚା ପାଉଡର ଦେଇଛେଁ ମୁଇଁ ହାଫ୍ ଚାମଚ। ବହୁତ ରାଗ ଅଛେ, ଘରେ ବନା ହେଇଛେ ତ ସେଥିର୍ଲାଗି। ତ ଆପଣଙ୍କର ହିସାବେ ଆମେ ଦେବେ। ତାପରେ ମୁଇଁ ନେଇଛେଁ ମଷ୍ଟାର୍ଡ ଅଏଲ୍ 2 ଚାମଚ। ବେଶୀ ମସଲା ଥିବା ବେଲେ ବେଶୀ ନେବେ। ଆଉ ତାପରେ ସ୍ୱାଦ ଅନୁସାରେ ଲୁଣ ନେବେ। ତାକେ ମିକ୍ସ କରିଦେବେ। ଆଉ ମିକ୍ସ କରି ସାରିଲା ପରେ ଅଳ୍ପ ପାଣି ଦେବେ, ଯେନ୍ଟା କି ବେଟର ମାନେ ପୁରା ମିକ୍ସ ହେଇଯିବା ମସଲାଟା। ତାପରେ ଯେନ୍ ପୁଟଲ ଆମେ କାଟିଥିଲେ, ତାର୍ ଭିତରେ ଭରିଦେମା ଆମେ। ସବୁ ପୁଟଲ ଭିତରେ ଏନ୍ତା। ତ ମୁଇଁ ଇଟା ବେସନରେ ସବୁ ପ୍ରକାର ମସଲା, ଧନିଆ, ଜିରା, ନୁନ୍, ମିର୍ଚା ଗୁଣ୍ଡ ସବୁ ମିକ୍ସ କରିଦେଇଛେ ବେଟରଟା। ଏଇଟା ବନାଲା ବେଲକେ ମୁଇଁ ଭିଡ଼ିଓ ନାଇଁ କରିପାରିଲି। ଏଥି ସୋଢ଼ା ବି ଦେଇ ଦେଇଛେ ଫୁଲବାର୍ ଲାଗି। ତ ମିକ୍ସ ହେଇ ସାରିଲା ପରେ ମୁଇଁ ତେଲ୍ ଗରମ ବସେଇଦେଲି। ଆଉ ତେଲ୍ ଗରମ ହେଇ ସାରିଲା, ମୁଇଁ ସେ ପୁଟଲକେ ଯେନ୍ ମସଲା ଦେଇଥିଲି, ସେଟାକେ ବେସନର ଯେନ୍ ଗୋଲ ବନେଇଛେ, ସେଥି ଗୁଥି କରି ଫ୍ରାଏ କରମି। ଦେଖୁନ୍ କେନ୍ତା ମୁଇଁ ଡିପ୍ କଲି। ତ ଏନ୍ତା କରିକିରି ଛାନବେ। ଇଟା ଯେନ୍ତା କଲି, ସବୁ ଗୁଡ଼ାକ ହେନ୍ତା କରି କରି ଛାନବେ। ନେକ୍ସଟ ବି ସେନ୍ତା ସେମ୍ ପ୍ରୋସେସ୍‌ରେ କରାହେବା। ଆମର୍ ପୁଟଲ୍ ମୁରମୁରେ। ତ ଆପଣ ବି ବନଉ, ଭଲ୍ ଲାଗ୍ବା ଖାଇବେ। କେନ୍ତା ଲାଗ୍ବା ଯେ କମେଣ୍ଟ କରବେ।